ସୂଚନା ନୁସନ୍ ସମ୍ବଲପୁରୀ ବ୍ଲଗ୍‌କୁ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ଆଉ ଆଜିର ଦିନ ହେଇଗଲାନ ସୋମବାର। ଆଉ ଇଆଡ଼େ ଦେଖୁନ୍, ବାବୁ ଶୁଇ ପଡ଼ିଛେ। ସକାଲୁ ଉଠିକରି ଫେନ୍ ଇହାଦେ ଇଟା ଶୁଇ ପଡ଼ିଛେ। ଆଉ ଚାଲୁନ୍, ଆଜିକା ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ଏବେ ଭାତ ହେଇ ସାରଲାନ। ଆଜି ରାନ୍ଧୁଛେଁ ମୁଇଁ ଚୁଇଲରେ, ଆଜି ରାନ୍ଧୁଛେଁ ଭାତ, କାହିଁକି ନା ଗ୍ୟାସ୍ ଆମରଟା ସରିଯାଇଛେ ବୋଇଲେ ମୁଇଁ ଇହାଦେ ଇଟା ଚୁଇଲରେ ରାନ୍ଧୁଛେଁ। ଭାତ ହେଇ ସାରଲାନ ଆରୁ ଶାଗ୍‌କେ ସେନେ ସିଝେଇ ଦେଇଛେଁ। ଚାଲୁନ୍ ଦେଖମା। ବାହାରେ ହେଟା ନିଆଁ ନୁଇକେ ଜାଲି ଦେଇକରି ଭାତ ହେଇ ସାରଲାନ, ଶାଗ୍‌କେ ସିଝେଇ ଦେଇଛେଁ ବୋଇଲେ ଯଉଁ ଦେଖମା ଟିକେ ଇହାଦେ। ଆରୁ ହେନେ ତ ରନ୍ଧା ରୁନ୍ଧି ଗ୍ୟାସ୍ ତ କେନ୍ତା ହେଲା ଯେ ନି ଆନିଦେଲି, ଲେଟ୍ ହେଲା ବୋଇଲେ ଇନେ ରାନ୍ଧି ଦେଇଛେଁ। ଚୁଇଲରେ ରାନ୍ଧବାର୍ ଗୁଟେ ଅଲଗା ପୁରା, କେତେ ମସ୍ତ ଲାଗ୍ସି। ହେଲେ ଇ ଜାଗାରେ ଟିକେ ଖରା ହଉଥିଲା ବୋଇଲେ ଭଲ୍ ନାଇଁ ଲାଗୁଥାଇ। ଚାଲୁନ୍ ଯିମା, ବାରିଆଡ଼େ ଟିକେ ବୁଲିକରି ଆସ୍ମା। ପୁରା ମସ୍ତ ହେଇଛେ। ଦେଖୁନ୍, ଇଟା ପୁରା କେତେ ବଢ଼ିଆ ହେଇଥିସି, ପୁରା ଛାଇ ହେଇଥିସି। ଖରା ମାସେ ତ ଭଲ୍ ଲାଗ୍ସି, ହେଲେ ଶୀତ ମାସେ ଟିକେ ଥଣ୍ଡା ଲାଗ୍ସି। ଛାଇ ହେଇଥିସି ନ କିନି, ହେଥିର୍ ଲାଗି। ଥିଲା, ସରିଗଲାନ ଇନେ ଲେମ୍ବୁ। ଆରୁ ଏବେ ଇଟା କମ୍ ନ ଅଛେ, ନହେଲେ ବହୁତଟେ ଥିଲା ଇ ଜାଗାରେ ଲେମ୍ବୁ। ଦେଖୁନ୍, ଫଲିଛେ ପାଖେ ପାଖେ। ଆଉ ଦେଖୁନ୍, ଫୁଲ୍ କେତେ ସୁନ୍ଦର୍ ଲାଗୁଛେ ଦେଖୁନ୍। ବଢ଼ିଆ ଦିଶୁଛେ, ପୁରା ମସ୍ତ। ଆଉ ଇଟା ହଉଛେ ରାହାଡ଼ି। ଯଉଁ ଦେଖିଦେମା ଶାଗ୍ କେନ୍ତା ହେଲାନ ଯେ। ଦେଖୁନ୍। ହଏ, ହଏ, ଶୁଇଲାନ। ଇହାଦେ ଇଟା ଘରେ କେହି ନିନ, ସଭେ ଇଆଡ଼େ ସିଆଡ଼େ ଯାଇଛନ୍ ବୋଇଲେ କିନି ପୁରା ଛିନା ଲାଗୁଛେ, ଭଲ୍ ନାଇଁ ଲାଗ୍‌ବାର୍। ନାହେଲେ ଆମର୍ ଇନକେ କେତେ ଛୁଆ ଖେଲି ଆଉଥିସନ୍। ନୋସନ୍ ଫେନ୍ ଶୋଇ ପଡ଼ିଛେ। ଶାଗ ବସେଇ ଦେଇଛେଁ, ଭାତ ହେଇ ସାରଲାନ ଇହାଦେ। ଗ୍ୟାସ୍ ତ ନି ଆନି ଦେବାର୍ ଥାଲି, ଆନିଦେମୁ ବୋଲିକରି କହୁଥିଲେ, ଏତେ ଟାଇମ୍ ହେଲାନ ନି ଆନି ଦେବାର୍ ଥାଲି। ବୋଇଲେ ଲେଟ୍ ହେଲା ଯେନ୍ତା, ମୁଇଁ ଇହାଦେ ଯାଇକରି ହେଟା ଚୁଲ୍‌ରେ ରାନ୍ଧିନିନ, ଭାତ୍ ହେଇ ସାରଲାନ, ଶାଗ୍‌କେ ସିଝେଇ ଦଉଛେଁ, ତାପରେ ଅଲଗା କାଣା କାଣା ଯେ ରନ୍ଧା ରୁନ୍ଧି କରମି ଇହାଦେ। ବାବୁ, ଉଠଲୁ ନ? ବା, ଏତେ ନ ଶୁଇସନ୍ କାଁ? ଆଁ? ଦେଖୁନ୍, ଇଟା ମୁଇଁ ରାନ୍ଧୁଛେଁ ଶାଗ। ଦେଖୁନ୍, ନି ଦିଶବାର୍, ଖରା ହଉଛେ ଇ ଜାଗାରେ। ଇଟା ଶାଗ୍ ରାନ୍ଧବାର୍ ଆରମ୍ଭ କରିଦେଲିନ, ହେଟା ଦେଖୁନ୍। ବେଲେ ଟିକେ କଢ଼େଇ ଟଲଟଲଉଥିଲା। ଦେଖୁନ୍, ଏଟା ଖରା ହଉଛେ, ତାପରେ କୁହୁଲା ହଉଥିଲା। ଦେଖୁନ୍, ଛାନି ପାଉଥି। ଏନ୍ତା ଚୁଇଲ୍ ତ ବୋଇଲେ ହେଥିର୍ ଲାଗି ଟିକେ ପୁରା ଟମାଟୋ, ସୁର୍ଷୋ, ଲେସୁନ୍ ସବୁକେ ହେଟା ଦେଇକରି ଶାଗ୍‌କେ ସିଝେଇଥିନି, ବୋଇଲେ ହେଟା ଇହାଦେ ଦେଇଦେମି। ହେଲେ ନିଆଁର ଟେଷ୍ଟ ବହୁତ ବଢ଼ିଆ ହି ଲାଗ୍‌ସି। ଗ୍ୟାସ୍‌ରେ ରାନ୍ଧଲେ ବି ଛାଡ଼, ହେଲେ ପୁରା ନିଆଁରଟା କେତେ ପୁରା ମସ୍ତ ଲାଗ୍‌ସି, ଭଲ୍ ଲାଗୁଥିଲା ବି। ରାନ୍ଧବାର୍‌କେ ବି ବହୁତ ଭଲ୍ ଲାଗୁଥିଲା ଇ ଜାଗାରେ, ଯେ ଖରା ଟିକେ ହଉଥିଲା। ଆମର୍ ଶାଗ୍ ହେଇଗଲା ରେଡ଼ି। ଯେ। ଦେଖୁନ୍, ଇଟା କୁହୁଲା ଆସୁଥିସି। ପୁରା ନି କହନ, ଯେତେ କୁହୁଲା ହେଇଯାଉଥିସି ଯେ ବି ପୁରା ଆଁଖ୍ ନ ଜଲେ ଯାଏସି ପୁରା।